ହାଏ ଫ୍ରେଣ୍ଡସ୍, ଇଟା ଆମେ ବାହାରୁଛୁଁ ରିସେପସନ୍ ପାର୍ଟି ଯିବାର୍ ଲାଗି। ବାହାରଲା ଭିତରେ ମୋର୍ ହଜବେଣ୍ଡର ଚପଲ ପୁରା ବି ତପିଯାଇଥିଲା ଜୁଏ ପାଗରୁ। ତ ସେଥିଲାଗି ସେ ଗଲେ ଆରୁ ଚପଲକେ ଧୁଇ ଧୁଆ କରି ପଲେଇ ଆସ୍ଲେ, ଯେନ୍ତା କି ଥଣ୍ଡା ଲାଗୁ ବୋଲି। ତ ଆସ୍ଲା ଭିତରେ ମୋର୍ ହଜବେଣ୍ଡକେ ବଏନି, ଆସ ଫଟୋ ଗୁଟେ ହେମା। ତ ସେ ନାଇଁ ବଏଲେ, ନାଇଁ ବଏଲେ, ମୁହଁକେ ମୁଡ଼ି ଦେଲେ। ଠିକ୍ ଅଛେ, ଯେବେ ବି ହେବ ନ ବଏନି, ଆର୍ ଚୁପ୍ ପଡ଼ନି। ତାପରେ ଫିର୍ କଥାବାର୍ତ୍ତା ହେଇକରି ଆମେ ଆସ୍ଲୁ। ଆସ୍ଲା ଭିତରେ ଟୁକେଲ୍ ଘରର୍ ଲୋକ୍ ଆସିଥିଲେ ନ, ତ ସେଥିଲାଗି ଆମେ ଇଟା ଆସିକରି ପହଞ୍ଚିଗନୁ ଗେଟ୍ ପାଖ୍କେ। ତ ଦେଖ୍ନୁ ଜଣେ ଜଣେ କରି ଯଉଛନ୍। ତ ଇଟା ଆମେ ଆସିକରି ଦେଖ୍ନୁ ଯେ ଷ୍ଟେଜ୍କେ ବରଘରିଆ କନ୍ୟା ହେରି ଥିଲେ, ଫଟୋ ମାନେ ହଉଥିଲେ, ଭିଡ଼ିଓ ମାନେ। ତ ହେନ୍ତା ଜଣେ ଜଣେ କରି ଯଉଥିଲେ, କିଏ ଗିଫ୍ଟ ଦଉଥିଲା, କିଏ ଫଟୋ ହଉଥିଲା, ତ ସବୁ ଲୋକ୍ ହେନ୍ତା ଯଉଥିଲେ। ତ ଆମେ ଭାବ୍ନୁ ନାଇଁ, ଆମେ ପଛେ ଯିମୁ, ଆଗ୍ଲେ ଖାଏସୁ ବଏନୁ। ତ ଇଟା ଆମେ ଆସିକରି ବସିଗନୁ ଆର୍ ଖାଇ ବସ୍ନୁ। ତ ମୁଇଁ ତ ମାଂସ ନାଇଁ ଖାଏ, ଆଇଁଷ୍, ତ ସେଥିର୍ଲାଗି ମୁଇଁ ଖାଇନି ପନିର୍। ଆର୍ ମତେ ଏକ୍ସଟ୍ରା କ୍ଷୀରି ବି ଦିଆଗଲା, ଯେନ୍ତା କି ଫ୍ରି ନ ମିଲ୍ଲା। ତ ସେଥିର୍ଲାଗି ଇଟା ସବୁ ଲୋକ୍ ଖାଇ ଖୁଇ ସାର୍ଲା ପରେ ଆମେ ଇଟା ଆସ୍ନୁ ଗୁପଚୁପ୍ ଖେଇ। ତ ମୁଇଁ ମାତ୍ର ଗୁଟେ ଗୁପଚୁପ୍ ପାଇନି, ଯେନ୍ତା କି ଖରା ଲାଗି ମୁଇଁ ନି ଅଟ୍କି ପାରେ ବଲି ମାତ୍ର ଗୁଟେ ଖାଇନି। ଆର୍ ଏଟା ମୋର୍ ନନ୍ଦ ଗୁଟେ ଖଉଛେ ଯେନ୍ତା କି। ତ ସେ ଖାଇଲା ଭିତରେ ମୁଇଁ ଜଷ୍ଟ ଗୁଟେ ଖାଇଲା ପରେ ତାପରେ ପଲେଇ ଆସ୍ନି ଷ୍ଟେଜ୍କେ। ତ ଷ୍ଟେଜ୍ ନ ଆମେ ଇଟା ଭିଡ଼ିଓ ମାନେ ହେନୁ, ଯେନ୍ତା କି ମୁଇଁ ନାନୀ ଗୁଟେ ସାଙ୍ଗେ ଥିନି, ଆର୍ ଫଟୋ ମାନେ ହେନୁ, ଆର୍ ସବୁ ସର୍ଲା ପରେ ଘର୍କେ ପଲେଇ ଆସ୍ନୁ। ତ କମେଣ୍ଟରେ କହେବ କାହା କାହାକେ ଖରା ଦିନେ ଭୁଜି ଖାଇବାକେ ଭଲ୍ ଲାଗ୍ସି। ମୋର୍ ତ ହାଲତ୍ ଖରାପ୍ ହେଇଛେ ଆଜି। ତ ରହେଲି, ବାଏ ବାଏ।